ଫାର୍ଷ୍ଟ ଟାଇମ୍ ମେଟ୍ରୋ ସୈର୍ କର୍ମା। ହଁ? प्लेटफॉर्म में प्रवेश न करें। पकड़े जाने पर कार्रवाई की जाएगी। ହ୍ୟାଲୋ ସାଙ୍ଗମାନେ, ନମସ୍କାର। ଆପଣମାନଙ୍କୁ ଆଉ ଗୋଟେ ନୂଆ ଭିଡ଼ିଓରେ ସ୍ୱାଗତ କରୁଛେଁ। ସାଙ୍ଗମାନେ, ଆମେ ଯାଉଛୁ ଏଇଟା ଦିଲ୍ଲୀ। ଆଉ ମୋର୍ ସାଙ୍ଗେ ନୀଲାମ୍ବର ଭୈୟା ଯାଉଛନ୍ ଆର୍ ମୁଇଁ ବି ଯାଉଛେଁ। ତ ପୁରା ଭିଡ଼ିଓ ସଫର ପୁରା ଦେଖାନ୍, ଭିଡ଼ିଓନେ ବନେଇ ରହନ୍। ଏଛେନ୍ ଟିକେ ଭିଡ଼ ଭାଡ଼ ବେଶୀ ଅଛେ, ଟ୍ରେନରେ ବସଲୁନ, ବାକି ଦେଖାମି ଆପଣମାନେ, କଣ୍ଟିନ୍ୟୁ ରହନ୍। କେତେ ଭିଡ଼ ଅଛେ ପୁରା ଦେଖି ପାରୁଥିବେ, ପୁରା ଚାରିଆଡ଼େ ଭିଡ଼ ଅଛେ। ଇଟା ପଛଆଡ଼େ ବି ସିଟ୍ ନେ ବେଶୀ ଭିଡ଼ ଅଛନ୍, ଆର୍ ଆମେ ବି ସେ ଭିଡ଼ ବହୁତ ମୁସ୍କିଲରେ ଏଟା ସିଟ୍ ପାଇଲୁ। ଆର୍ ନୀଲାମ୍ବର ଦାଦା ତଲେ ବସିଛନ୍, ଦେଖି ପାରୁଥିବେ ଏଟା। ତାକର୍ ବାଲ୍ ବି ନି ନାଡ଼ ଏନ୍ତା ହେଇଗଲାନ। ଏଟା ଖୁବ୍ ମୁସ୍କିଲରେ ସିଟ୍ ମିଲଲା ଆମକୁ। ଆର୍ ବାକି ମୁଇଁ ଉପର ସିଟ୍ ନେ ବସିଛେଁ। ବହୁତ ମୁସ୍କିଲ ହେ, ଆମକୁ ଯିବାର ଅଛେ, लगभग 24 ଘଣ୍ଟା ଯାତ୍ରା କରବାର ଅଛେ। ରାତି ଭିଡ଼ି ନେ ଯିବାଟା ବହୁତ ମୁସ୍କିଲ ହେଇଯାଏସି। ଦେଖୁଁ ଆଉ କେନ୍ କେନ୍ ଜାଗାରେ ଖାଲି ଗଲା ବୋଲେ ସିଟ୍ ବଢ଼ିଆ ରହେବା। ଖାଲି ଯାଏତା ବୋଲେ ଭଲ୍ ହେତା, କେନ୍ ଜାଗା ମିଲତା ବୋଇଲେ। ଦେଖୁଁ ତ ନାତି ଏନ୍ତା ହେବା ଯେ ଟିକେ ଖାଲି ହେବାର କଥା ହେ। ସାଙ୍ଗମାନେ, ଆମେ ଏଛେନ୍ ଆଇଲୁନ ଏଟା ଗୋନ୍ଦିଆ ଆସପାସ। ଆଉ ନାଇଁ, ଗୋନ୍ଦିଆ ନାଇଁ ପହଞ୍ଚବା, ଏଛେନ୍ ପହଞ୍ଚିବା ହେ। ଆର୍ ବେଶୀ ଭିଡ଼ ଲାଗି ବସବାର ଲାଗି ଜାଗା ବି ନାଇଁ ହେବା। ସବୁ ଲୋକ୍ ଦେଖ ଏଟା ଉପରେ ବସିଛୁନ୍, ବାକି ନୀଲାମ୍ବର ଦାଦା ତଲେ ବସିଛନ୍। ଦେଖୁଁ ଜାଗା ଉଗା ଆର୍ କେନ୍ତା ସୁବିଧା ହେବା। ରାତି ଏଟା 8 ବାଜି ଆସଲାନ, 8 ବଜେ ଗୋନ୍ଦିଆ ପହଞ୍ଚିବାର ଦେଖାଯାଉଛି, ମତଲବ ଅନଲାଇନ୍ ଦେଖୁଛେ ଟ୍ରେନ୍ରେ। ବାକି ଦେଖୁଁ କେନ୍ତା ସଫର ରହେବା। ମୁଇଁ ତ ପହଲି ବାର ଯାଉଛେଁ ଦିଲ୍ଲୀ, ଫାର୍ଷ୍ଟ ଟାଇମ୍ ଯାଉଛେଁ। କେବେ ନି ଯିବା, ହେଥିର୍ ଲାଗି ବେଶୀ ଟିକେ ଯିବାକେ ଇଚ୍ଛା ହେଲା, ତ ମୁଇଁ ବି ଯାଏସି ବଏଲି। ଏଟା ବି ଲୋକାଲ୍ ଡବାରେ ନି ଯାଉଛୁଁ ଆମେ, ଜେନେରାଲ୍ ନେ। ପୁରା ଖତରନାକ ସଫର ରହେବା। ଦେଖୁଁ ସାଙ୍ଗମାନେ, କଣ୍ଟିନ୍ୟୁ ରହ ଭିଡ଼ିଓ ନେ, ପୁରା ଭିଡ଼ିଓ ଦେଖବା, କେନ୍ତା ରହେବା ସଫର ଜରୁର ଦେଖାମି। ଭଲ୍ ଅଛେ। Our hearts beat to the city streets. We began to feel the fire. We rise like tall buildings as the chemicals, they take us higher. The night's young and it's just begun as she puts her hand in mine. We wanna chase the night, wanna dance to the light, pull stars from the sky, just two hearts running wild. Never sleep, never stop, as we shout from ସାଙ୍ଗମାନେ, ଆମେ ବେଶୀ ଦୂରକେ ଆଇଲୁନ ଏଛେନ୍, ଭୋପାଲ ଆଉ लगभग ଆଇଲୁନ। ବାକି ଇଟା ଭୋପାଲରୁ ଦୁଇ ଷ୍ଟେସନ୍ ଆଗେ ଆଇଲୁନ ଆମେ। ଆଉ ଇଟା ଟିକେ ଚା ନାସ୍ତା ବି ନାଇଁ କରବା ଆକ୍ଚୁଆଲି, ସେନେ ଉଠଲୁ ହେ। ଆଉ ଶୋଇବାର ଲାଗି ବେଶୀ ଅସୁବିଧା ଥିଲା ଇନେ। ଆଉ ରାତି ସଫର ତ ଜାନୁଛୁ, ଭିଡ଼ ଥିଲା ବେଶୀ ଟ୍ରେନ୍ ତ, ହେଥିର୍ଲାଗି ବେଶୀ ପରେଶାନୀ ହେଲା ହେ। ବାକି ଦେଖମା ଆଗେ ଯିମା, କେତେ ଦୂର ଯିବାର ଅଛେ ଆମକୁ। ତ ରାତି ଏକା ପହଞ୍ଚିବାକୁ ପଡ଼ବା, ବହୁତ ଟାଇମ୍ ଲାଗବା। ତ ସାଙ୍ଗମାନେ, ଏଛେନ୍ ବିଦିଶା ବୋଲି ଗୁଟେ ଷ୍ଟେସନ୍ ହେ, ସେନେ ରହିଥିଲା ଗାଡ଼ି, ସେନେ ଅଟକିଥିଲା ହେ। ବାକି ଚାଲଲାନ, ଗାଡ଼ି ଛାଡ଼ଲାନ। ଆର୍ ଇ ଲୋକାଲ୍ ଆକ୍ଚୁଆଲି ଲଙ୍ଗ୍ ଟୁର୍ ଯିବାର ଅଛେ ବୋଇଲେ ଇ ଲୋକାଲ୍ ଡବାରେ ନାଇଁ ବସବାର କଥା, ଜେନେରାଲ୍ ଡବାରେ ବହୁତ ପରେଶାନୀ ହେ। ଆଜି ଜାନଲି ଏତେ ସଫର କେବେ ଏତେ ପରେଶାନୀ ଥାଇ, ଏନେ ବେଶୀ ସଫର ବହୁତ ପରେଶାନୀ ହେଲା। ତ ଲାଷ୍ଟ ଯେନା ହେବା ବେଲେ ଆମକୁ ତ ରିଜର୍ଭେସନ୍ ଅଛେ 27 ତାରିଖ, ତ ରିଜର୍ଭେସନ୍ ନାଇଁ ହେବା, ଏଛେନ୍ ତ ଟିକେ ତକଲିଫ ହଉଛେ, ପରେଶାନୀ। ଫିର୍ ବି ଏଛେନ୍ ନର୍ମାଲ୍ ହେଇଗଲୁ, ବସବାର୍ ଲାଗି ସୁବିଧା ହେଇଗଲା। ଆଗରୁ ବେଶୀ ପରେଶାନୀ ଥିଲା ଆମକୁ, लगभग ଭୋପାଳ ତକ୍ ବେଶୀ ପରେଶାନୀ ଥିଲା। ରାତ ଭର ଶୋଇବାର୍ ନାଇଁ, ବାଥରୁମ୍ ଯିବାର୍ ଲାଗି ବି ଜାଗା ନାଇଁ ମିଲି, ଏନ୍ତି ପରେଶାନୀ ଥିଲା। ବହୁତ, ମତଲବ, କଷ୍ଟ ନେ ଆଇଲୁ ଇନାକେ। ବାକି ଆଗର ସଫର ତ ବଢ଼ିଆ ରହେବା ବୋଲି ବଢ଼ିଆ ଅଛେ। 3 ଦିନେ ସଫର ରହେବା ଏଛେନେ, ତ ବଢ଼ିଆ ରହେବା। ଆର୍ ବାକି ନଜାରା ତ ଦେଖାଲି ଆପଣମାନେ କେତେ ଭିଡ଼ ଥିଲା। ଫିର୍ ବି ଆଗେ ଦେଖମା କେନ୍ତା ଭିଉ ମାନେ ଦିଶୁଛେ ଆପଣମାନକେ ଦେଖାବାର୍ ଲାଗି। ଜରୁର ଦେଖମା, ଭିଡ଼ିଓ ନେ ବନେଇ ରହୁନ୍ ସାଙ୍ଗମାନେ। ପୁରା ଭିଡ଼ିଓ ଦିଲ୍ଲୀ ବି ଯିମା, ଦିଲ୍ଲୀର ବି ଭିଡ଼ିଓ ଦେଖମା, ଯେନ୍ ଜାଗା ଯିମା ସେ ଜାଗାର ଭିଡ଼ିଓ ଜରୁର ଦେଖମା, ବନେଇ ରହୁନ୍ ଭିଡ଼ିଓରେ। ତ ସାଙ୍ଗମାନେ, ଏଛେନ୍ ମୁଇଁ ସମୋସା ଖାଇଲି, ଚାରଟା 20 ଟଙ୍କା ଦଉଥିଲା ଯେ। ସାଲା ଏତ୍କି କଚା ସମୋସା ବନେଇଛେ, ପୁରା ଖାଇବାର୍ ଲାଗି ସ୍ୱାଦ ବି ନି ଲାଗ୍ବା, ଏକଦମ୍ କଡ଼କ କଡ଼କ ଆବାଜ କରୁଛେ ଆର୍ କଡ଼କ ରହୁଛେ। ତ ଏକଦମ୍ କିଛି ଚିଜ୍ ବି ଇନ ସୁବିଧା ନି ହେ ଖାଇବାର୍ ଲାଗି ବଢ଼ିଆ। ଲେକିନ୍ ମତଲବ୍ ଆଏବାରଟା ବେଶୀ ସାମାନ ଆଇସି ଇନେ, ଇ ରୋଡ଼ ଲାଇନ୍ ନେ। କିନ୍ତୁ ଆମର୍ ଓଡ଼ିଶା ଲାଇନ୍ ନେ ହେତ୍କି ନାଇଁ ଆସେ ଟ୍ରେନ୍ ମନ୍ତେ, ଇନେ ବେଶୀ ଆଇସି। ଲେକିନ୍ ଏକ୍ଚୁଆଲି କାଣା କି ସ୍ୱାଦ ନାଇନ। ଏକ୍ଚୁଆଲି କାଣା ସ୍ୱାଦ ନାଇନ, ଲେକିନ୍ ଖାଇବାର୍ ଲାଗି ବେଶୀ ମିଲୁଛେ। ଏକ୍ଚୁଆଲି ସ୍ୱାଦ ବାଦ କିଛି ନାଇଁ ନା। ସାଲା ଲୁଟୁଛନ୍ ଇ ଲାଇନ୍ ଥି ବେଶୀ। ଆର୍ ଆମକେ ତ ଏକ୍ଚୁଆଲି ଯିବାର ଅଛେ, ଆଉ ଲଗଭଗ 10 ଘଣ୍ଟା ଲାଗ୍ବା, 8 ବଜେ ଲଗଭଗ ଅଛେ ଆମର୍ ପହଞ୍ଚିବାରଟା, ଟ୍ରେନ୍ ଟାଇମ୍ ଦେଖୁଛେ। ବାକି ଏକ୍ଚୁଆଲି ଲୋକାଲ୍ ଡବାରେ ବସବାଟା ଟିକେ ପରେଶାନ ଅଛେ। ଫିଲହାଲ୍ ଏଛେନ୍ ତ ସିଟ୍ ମିଲିଗଲା ନା, ଆମେ ବଢ଼ିଆ ହିସାବରେ ଯାଉଛୁଁ। ନେକ୍ସଟ ଟାଇମ୍ ଦେଖମା ଆର୍ କେନ୍ସି ସବର କଲେ ଆଗରୁ ଏଖା ତୟାରୀ କରି ରଖିଥିବାର କଥା। ତ ଠିକ୍ ଅଛେ ସାଙ୍ଗମାନେ, ଆଗେ ଦେଖୁଁ ଆର୍ କେନ୍ତା ରହେବା ସବର, ପୁରା ଭିଡ଼ିଓ ଦେଖମା କଣ୍ଟିନ୍ୟୁ ପୁରା। ଯେନ୍ ଜାଗାକେ ଆମେ ଯିମୁ, ମତଲବ ନେକ୍ସଟ ବ୍ଲଗ୍ରେ ବି ଆଏବା, ହେଟା ବି ଭିଡ଼ିଓ ଦେଖମା। ଏଛେନ୍ ତ ଫିଲହାଲ୍ ଇ ବ୍ଲଗ୍ରେ କଣ୍ଟିନ୍ୟୁ ରହୁନ୍। ତ ସାଙ୍ଗମାନେ, ବହୁତ ଦେର ପରେ ଆମେ ଏଟା ଆଇଲୁ ଦିଲ୍ଲୀ ନିଜାମୁଦ୍ଦିନ ଜଙ୍କସନ୍। ଲାଇଟ୍ ଲାଗି ଜଲା ନି ପଡ଼ବା। ମାନେ ଦେଖିପାରୁଥିବେ, ଏଟା ଜଙ୍କସନ୍ ହେ ନିଜାମୁଦ୍ଦିନ। ଆର୍ ବହୁତ ଦେର ଲାଗଲା ଆମକେ ଆବାଟା, ଏଟା ଲଗଭଗ 28 ଘଣ୍ଟା ହେଇଗଲୁ ଆମକେ। ମୁଇଁ ପହଲି ବାର ଏତ୍କି ସଫର, ଲମ୍ବା ସଫର କଲି ହେ। ଆଉ କେନ୍ତା ଲାଗ୍ବା ବଢ଼ିଆ ଦେଖମୁ। ଏନା ଥଣ୍ଡା ଲାଗୁଛେ ଟିକେ, ଏନା ସହର ଭିତରେ ରେଲୱେ ଷ୍ଟେସନ୍ ତ ଥଣ୍ଡା ଲାଗୁଛେ। ବାକି ଆଗେ ସେନକେ ଗଲେ ଦେଖମୁ, ସହର ଭିତରକେ ଯାଏସୁଁ, ତାରପରେ ଜାଣା ବି ଦେଖାମା, କେନ୍ ଜାଗାକେ ଯିମୁ ଜରୁର ଦେଖମୁ, ଭିଡ଼ିଓ ନେ ବନେଇ ରହୁଁ। Saharanpur is now ready for departure from platform number 2. We wish you first time metro share କର୍ମା। ତଲ୍ ଆଡ଼େ ଅଛେ ଷ୍ଟେସନ୍, ଏନୁ ଟିକେଟ୍ ନେମା, ତାରପରେ ମେଟ୍ରୋ ଯିମା, ଯେନ୍ ଜାଗା ଯିମା ସେ କାଲି ମୁଖର୍ଜୀ ନଗର। ଦେଖାମି ସାଙ୍ଗମାନେ, ବନେଇ ରହୁନ୍ ଭିଡ଼ିଓରେ। ଏଟା तो गाड़ी बैठने वाला है सेठ।